ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଅତି ସ୍ନେହ ଆଦରର ଶେଷଦେବ ମହାନନ୍ଦ। ଆଜି ଆମେ ଆସିଛୁଁ ଜାମୁଟ ଗାଁକେ। ଆମର ବସନ୍ତ ଆଜ୍ଞା ଡାକିଛନ୍, ତାକର ମା ବୈଷ୍ଣବୀ ଦେବୀ ଦଣ୍ଡ ନୃତ୍ୟ ଆଜି ତାଙ୍କର ଲୋକଲୋଚନକେ ପହୁଞ୍ଚାବାର ଲାଗି ସେ ଆଜ୍ଞା ଆମକୁ ଆଜି ଡାକିଛନ୍। ଆଉର୍ ବହୁତ ସୁନାମଧନ୍ୟ କଳାକାରମାନେ ବି ଆସିଛନ୍, ତାକର ଅଲ୍ ଟିମ୍ ବି ଅଛନ୍। ମୁଇଁ କ୍ୟାମେରା ଆଜ୍ଞାମାନକୁ କହେମି ଟିକେ ଦେଖେଇଦେବେ ସବୁ ଆଡ଼େ ଟିକେ ଆମର ରୁଲର ଆଜ୍ଞାମାନକୁ। ଆଉର୍ କିଛି ଗେଷ୍ଟ ହିସାବରେ ଆସିଛନ୍ ଆମର ଡୋଣ ଜଗତର ସୁରେଶ ରାଧା ଆଉ ଟୁନୁ ତାଣ୍ଡି ଆର୍ ମୁଇଁ ଶେଷଦେବ ମହାନନ୍ଦ ଆସିଛୁଁ ଆଜ୍ଞା। ଆଉ ବସନ୍ତ ଆଜ୍ଞାକୁ ଡାକମି, ସେ ଆଜ୍ଞା କିଛି ଦୁଇ ପଦ କହେବେ। ଆଉ ଆସୁନ୍ ଆଜ୍ଞା। ହ୍ୟାଲୋ, ଦର୍ଶକ ବନ୍ଧୁ, ନମସ୍କାର। ଆରୁ ଆଜି ମା ବୈଷ୍ଣୋ ଦେବୀ ଡୋଣ ଉଦ୍ଘାଟନ କରବାର୍ ଲାଗି ଆପଣମାନଙ୍କୁ ଯିଏକି ଶେଷଦେବ ମହାନନ୍ଦ ଆଜ୍ଞାକୁ ଆଜି ଏହି ସ୍ଥାନରେ ଉଦ୍ଘାଟନ କରବାର୍ ଲାଗି, ଆଉ ଯିଏକି ଆମର ଗୁରୁ ସୁରେଶ ଆଜ୍ଞା। ଆଉ ଆମର ବସନ୍ତ ଆଜ୍ଞା ସୁରେଶ ଆଜ୍ଞାକୁ ସମ୍ମାନିତ କରବେ ସାର୍। ଆସୁନ୍ ସୁରେଶ ଆଜ୍ଞା, ମଞ୍ଚକେ ଆସୁନ୍। ତାଳି ମାର। ଆଜ୍ଞା ନମସ୍କାର। ଯେତେ ବି ମୋର ସାରା ଜଗତର ଦଣ୍ଡ କଳାକାର ପ୍ରେମୀମାନଙ୍କୁ ସମସ୍ତଙ୍କୁ ମୋର ନମସ୍କାର। ଛୋଟ ଭାଇମାନଙ୍କୁ ମୋର ଆଶୀର୍ବାଦ, ବଡ଼ ଦାଦାମାନଙ୍କୁ, ଆଜ୍ଞାମାନଙ୍କୁ ମୋର ସ୍ନେହର ନମସ୍କାର। ଯେହେତୁ ଜାମୁଟ ଗାଁର ବସନ୍ତ ବୋଲିକରି ଗୋଟିଏ ପିଲାଟେ, ସେ ବାବୁ ମା ବୈଷ୍ଣବ ଦେବୀ ଦଣ୍ଡ ନୃତ୍ୟ ଉଦ୍ଘାଟନ କରୁଛନ୍, ପାର୍ଟିଟେ ଗଠନ କରିଛନ୍, ମାନେ ଆମକୁ ଗେଷ୍ଟ ହିସାବରେ ଡାକିଛନ୍, ଆର୍ ମୁଇଁ ଏଥିରେ ଗୁରୁ ବି ଅଛେ। ତ କ୍ୟାସେଟ୍ ବି କିଛି ଦିନ ମଧ୍ୟରେ ବାହାରିବା ଆମର ବୈଷ୍ଣବ ଦେବୀ ଦଣ୍ଡ ପାର୍ଟି ଗ୍ରୁପ୍କେ ନେଇକରି। ସ୍କ୍ରିପ୍ଟ ବି ଲେଖା ସରି ସାରିଛେ। ତ ଏଥିରେ ଆଜି ଆସିଛୁ ଯେହେତୁ, ମାନେ ଆମର ୟୁଟ୍ୟୁବ୍ ମାନେ ଭାଇମାନେ ବି ଆସିଛନ୍। ଆଗକେ ଗତି କରବା, ଆପଣମାନଙ୍କର ଇ ସ୍ନେହ ମମତା, ଇ ପ୍ରେମ ଜିନିଷଟା, ଇ ଭଲ ପାଇବାର ଜିନିଷଟା ଯଦି ରହେବା ବୋଲେ ଆଗକେ ଗତି କରବା ଇ ପାର୍ଟିଟା ବୋଲିକରି ମୋର ଆଶା ବିଶ୍ୱାସ ଅଛେ। ଆର୍ ଅଧିକା କିଛି ନାଇଁ କହେ ଆଜ୍ଞା, ଭିଡ଼ିଓ ମାନେ ଦେଖିକରି ଜାଣବେ ଯେ ପ୍ରକୃତ ମା ବୈଷ୍ଣବ ଦେବୀ ଦଣ୍ଡ ନୃତ୍ୟ କେନ୍ ମାତ୍ରାରେ ଯାଉଛେ। ଆଉ କହେମି, ଆଉ ଆମର ସେ ଟୁନୁ ତାଣ୍ଡିକୁ ଆମର ବସନ୍ତ ଆଜ୍ଞା କିଛି ସମ୍ମାନିତ କରବେ। ହ୍ୟାଲୋ। ଆସୁନ୍ ବସନ୍ତ ଆଜ୍ଞା। ସୁରେଶ ଦା ଫେର୍ ଦୁଇ ପଦ କହେବେ। ଦୁଇ ପଦ କହେବାର୍ ମାନେ ଆଉ ଜଣେ ତ ଅଛନ୍, ସେ ମୋର୍ ଶେଷ ଭାଇ, ତାହାକୁ ବି ଆମର ବସନ୍ତ ବାବୁ ସମ୍ମାନିତ କରିବେ। ଇହାଚିନ୍ ଯିମା, ଯେନ୍ଟା କି ଆମର୍ କଳାକାର ମାନେ ଅଛନ୍, ବାଣୀ ଭୂମିକାରେ କିଏ ଅଛନ୍, ରାଧା ଭୂମିକାରେ କିଏ ଅଛନ୍, କୃଷ୍ଣ ଭୂମିକାରେ କିଏ ଅଛନ୍, ଆର୍ କେନ୍ତା କେନ୍ତା ଗୀତ୍ ଗାଉଛନ୍, କେନ୍ତା କେନ୍ତା ତାଙ୍କର୍ ରଙ୍ଗ ଢଙ୍ଗ, ଚାଖି ଚାହାନି, କେନ୍ତା କଥାବାର୍ତ୍ତା, ଆସୁନ୍ ଟିକେ ଜାନମା। ଆମର୍ ଶେଷ ଭାଇ ଇହାଚିନ୍ ପଚରା। ତ ଦର୍ଶକ ବନ୍ଧୁ, ଆଉ ଆପଣମାନେ ନାଇଁ ଭୁଲବେ ଯେ ଆମେ ତ ଅଗଷ୍ଟ ମାସରୁ ବାହାରିମା ଆମର ଗଣେଶ ପୂଜାରୁ, ଆର୍ ମାସେ ଅଛେ। ଆର୍ ବୈଷ୍ଣବୀ ଦେବୀକେ ବି ଆଜ୍ଞା ପିଆର ଟିକେ ଟିକେ ଦେବେ, ଆଉ ଆପଣମାନେ ସେ ଡଣକେ ବି ଯୋଗାଯୋଗ କରବେ ଆଜ୍ଞା। ଆସୁନ୍, ପହଲା କରି ଆମର ରାଧା ଆଜ୍ଞା, ବୈଷ୍ଣବୀ ଦେବୀର ରାଧା ଆଜ୍ଞାଙ୍କର ସାଙ୍ଗେ କିଛି ଆମେ ଦୁଇ ପଦ କଥା ହେମା। ସାର୍ ଆସୁନ୍, କିଛି ଆମର ପବ୍ଲିକ ଆଜ୍ଞା କିଛି ଦୁଇ ପଦ କୁହନ୍। ହ୍ୟାଲୋ ଦର୍ଶକ, ଆପଣମାନଙ୍କୁ ସମସ୍ତଙ୍କୁ ମୋର ହାର୍ଦ୍ଦିକ ହାର୍ଦ୍ଦିକ ଜୁହାର। ଆପଣମାନେ ଭଲ୍ ଥିବେ, ମୁଇଁ ଗଲା ଭଲ୍ ଅଛେଁ। 2025ରେ ମା ବୈଷ୍ଣୋ ଦେବୀ ଦଣ୍ଡ ନୃତ୍ୟରେ ଫେର୍ ବି ଅଛେଁ, ଆର୍ ଆଗରୁ ବି ଥିନି, ଇନୁ ଆଡ଼କେ ରହିମି। ଆଉ ଆଜ୍ଞା, ଆପଣଙ୍କର ନାଁଟା କହିଦଉନ୍ ଟିକେ। ମୋର୍ ନାଁ କପିଳ କୁମାର, ମୋର୍ ଗାଁ ହଉଛି ଡୁଙ୍ଗରିଗୁଡ଼ା, ମୋର୍ ହଉଛି ବୌଦ୍ଧ ଡିଷ୍ଟ୍ରିକ୍ଟ, କଣ୍ଟାମାଲ ବ୍ଲକ। ଆଜି ଆଜ୍ଞା, ଆମର ସବସ୍କ୍ରାଇବର କିମ୍ବା ଆମର ଅଡିଏନ୍ସ ମାନଙ୍କୁ କିଛି ଗୀତ ଦି ପଦ ଗାଇକି ଟିକେ ଶୁଣୁନ୍। ଠିକ୍ ଅଛେ ଆଜ୍ଞା, ଶୁନେଇ ଦେମା। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ଇ ଗାଁର ରସିଆ ପିଲାକୁ ଦେଖି ଗୋ ମାମୁଁ, ଦିନ ସାରା ଧରିଛେ ତାତି। ଜୁଇ ଯାଇ ହେନା। ଡିଷ୍ଟର୍ବ। ଆଉ ଆମେ ଆମର ତୁନୁ ଆଜ୍ଞା କହମୁ ଟିକେ ମାନ୍ଦଲ ଟିକେ ଧରବେ। ସିଓର ଆଜ୍ଞା। ଆଉ ତୁନୁ ଆଜ୍ଞା ବଜାବେ ଆରୁ ଆମର କପିଲ ଭାଇ ଗାଇବେ। ଆରେ ଯେନ୍ଟା ଜାନିଛନ୍ କହୁନ୍ ଆଜ୍ଞା। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର ଛାତି। ଆରେ ଗୁଟା, ଗୁଟା, ଗୁଟା। ଇ ଗାଁର ରସିଆ ପିଲାକୁ ଦେଖି ଗୋ ମାମୁଁ, ଦିନ ସାରା ଧରିଛେ ଛାତି। ତୁଇ ଯାଇ ହେନା ରସ ମାଲତୀ, ତୁଇ ଯାଇ ହେନା ରସ ମାଲତୀ, ରସ ମାଲତୀ। ଇ ଗାଁର ରସିଆ ପିଲାକୁ ଦେଖି ଦିନ ସାରା ଧରିଛେ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର ଛାତି। ହଉ, ଯାହା ବି ହଉ ଦର୍ଶକ ବନ୍ଧୁ, ଆଉ ଆମର ରାଧା ଆଜ୍ଞାଙ୍କୁ ତ ଜାନଲେ ଆପଣ, ଏଛେନ୍ କୃଷ୍ଣ ଆଜ୍ଞାଙ୍କୁ ଟିକେ ଡାକମା। କୃଷ୍ଣ ଆଜ୍ଞା ଟିକେ ଆସବେ ମଞ୍ଚକେ ଟିକେ। ଆପଣଙ୍କର ପରିଚୟ ଟିକେ ଦେଇଦେବେ। ନମସ୍କାର ଆଜ୍ଞା। ହଁ, ନମସ୍କାର। ମୋର୍ ନାଁ ହଉଛେ ମଣ୍ଟୁ ମାଝୀ। ମୁଇଁ ମା ବୈଷ୍ଣୋ ଦେବୀ ଦଣ୍ଡ ପାର୍ଟିରେ କୃଷ୍ଣ ରୂପେ ଅଭିନୟ କରସିଁ। ତ ଆର୍ କାଣା କହେମି? ଆମର ଦର୍ଶକ ମାନଙ୍କୁ ଟିକେ ଗୀତ ଦି ପଦ ଶୁନେଇ ଦଉନ୍ ଆଜ୍ଞା। ଠିକ୍ ଅଛି। ଗୋପରେ, ଗୋପରେ, ଗୋପରେ ମୋର ନାମ ମୋହନ। ଏରେ! ରଙ୍ଗା ଅବତାର ବୁଝ ସନ୍ଥ ନର, ରଙ୍ଗା ଅବତାର ବୁଝ ସନ୍ଥ ନର, ଗୋପୀଙ୍କ ପ୍ରେମ କାରଣ। ଗୋପରେ, ଗୋପରେ, ଗୋପରେ ମୋର ନାମ ମୋହନ। ଗୋପରେ, ଗୋପରେ ମୋର ନାମ ମୋହନ। ତାରପଛେ ଆମର ବାଣୀ ଆଜ୍ଞାକୁ ଟିକେ ଆମେ ମଞ୍ଚକେ ଟିକେ ଡାକମୁ। ଆମର ବାଣୀ ଆଜ୍ଞା ଟିକେ କିଛି ଦି ପଦ ତାଙ୍କର ପରିଚୟ ଦେବେ ଆର୍ ଗୀତ ଟିକେ ଶୁନାବେ। ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ବନବିହାରୀ ଭୋଇ, ମୋର୍ ଗାଁ ହଉଛେ ଗୁନା। ମୁଇଁ ମା ବୈଷ୍ଣୋ ଦେବୀ ପାର୍ଟିରେ ବାଣୀ ରୂପରେ ଅଭିନୟ କରସି। ବାଣ୍ଡି ଗୀତ ପଦେ ଗାଏମା। ଇମା ବାଣ୍ଡି ବୋଲି ନାମ ଅଟେ ମୋର, ଇମା ବାଣ୍ଡି ବୋଲି ନାମ ଅଟେ ମୋର। ମାମୁଁ ମୋର ଗୋ, ସୁଜ୍ଞାନ ରହେ ସନ୍ତାନର। ପୁରାଣର ଏପରି ବିଚାର, ଇମା ପୁରାଣର ଏପରି ବିଚାର ମା। ମାମୁଁ ମୋର ଗୋ, ସୁଜ୍ଞାନ ରହେ। ସମସ୍ତଙ୍କୁ ତ ଦେଖିଲେ ଆଜ୍ଞା, ଆମର ଦୂତୀ ଭୂମିକାରେ ଯେନ୍ ଆଜ୍ଞା ଅଭିନୟ କରସନ୍, ସେ ଆଜ୍ଞା ଟିକେ ଆସବେ। ଆପଣଙ୍କର ପରିଚୟ ଟିକେ ଦେବେ, ତାରପରେ ଆପଣ ଗୀତ ଟିକେ ଗାଇବେ। ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ଶିବା ନାଗ, ମୋର୍ ଘୁନା ଗାଁରେ ଘର୍। ମୁଇଁ ମା ବୈଷ୍ଣୋଦେବୀ ଦଣ୍ଡ ନୃତ୍ୟରେ ଦୂତୀ ଭୂମିକାରେ ଅଭିନୟ କରମି। ମୁଇଁ ଇଟା ନୂଆ କରି ଶିଖୁଛେଁ, ଆଉ ଯଦି କିଛି ଭୁଲ ହେଇଯିବା ଗୀତରେ ତ କ୍ଷମା କରବେ। ଦୁଇ ପଦ ଗାଇ ଦଉନ୍। ଆରେ ଗେଲେ ଗେଲେ ଆସେ ଗୁପର ଖୁଲି ରେ ମୁଇଁ ନା ଦୂତୀର ଶାଲି। ଆନୁନ୍, ଆମର ମ୍ୟାନେଜର ଆଜ୍ଞା ଢୋଲ ଟିକେ ଆନବେ। ଢୋଲ ଟିକେ ଆନବେ। ଆରେ ଦେଖି ରସିଆ ପିଲେ ନାଇଁ ପାରନ୍ ଭୁଲି ରେ ମୋର୍ ନା ଦୂତୀର ଶାଲି। ହେଲା ଜି। ହଁ, ବଜା, ବଜା। କହୁନ୍ ଆଜ୍ଞା। ମୁଲୁକନ୍, ମୁଲୁକନ୍। ଇଆଡ଼େ, ଇଆଡ଼େ, ଇଆଡ଼େ ଦେଖି। ଆରେ ଗେଲେ ଗେଲେ ଆସେ ଗୁପର ଖୁଲି ରେ ମୋର୍ ନା ଦୂତୀର ଶାଲି। ଦେଖିଦେଲେ ରସିଆ ନାଇଁ ପାରନ୍ ଭୁଲି ରେ ମୋର୍ ନା ଦୂତୀର ଶାଲି। ଆରେ ଗେଲେ ଗେଲେ ଆସେ ଗୁପର ଖୁଲି ରେ ମୋର୍ ନା ଦୂତୀର ଶାଲି। ଦେଖିଦେଲେ ରସିଆ ନାଇଁ ପାରନ୍ ଭୁଲି ରେ ମୋର୍ ନା ଦୂତୀର ଶାଲି। ଗୋପପୁରେ ଘର ନା ଦୂତିକା, କୃଷ୍ଣ ଶାରଦା ମୋର୍ ପିତା ମାତା, ପିତା ମାତା। ଆରେ ଭୈରବ ମୋର ପତି କହିଲେଣି ଖୁଲା ଖୁଲି। ଆରେ ଗେଲେ ଗେଲେ ଆସେ ଗୁପର ଖୁଲି ରେ ମୋର୍ ନା ଦୂତୀର ଶାଲି। ସୁନିଧି ତ୍ରେତୟା ଯୁଗରେ ସୁବର୍ଣ୍ଣ ମୂରତି। ଦୂତିକା ମୋହରି ନାମ। ଋଗ୍ବେଦରୁ ମାମୁଁ ହେଲି ଜନମ। ଆର୍ କଲି ଯୁଗେ ଭଗବତୀ ନ ଜମିଦାରଙ୍କର ବିନତି। କଲି ଯୁଗେ ଭଗବତୀ ଜମିଦାରଙ୍କର ବିନତି। ଗେଲେ ଗେଲେ ଆସେ ଗୁପର ଖୁଲି ରେ ମୋର୍ ନା ଦୂତୀର ଶାଲି। ଦେଖିଦେଲେ ରସିଆ ନାଇଁ ପାରନ୍ ଭୁଲି ରେ ମୋର୍ ନା ଦୂତୀର ଶାଲି। ଆପଣମାନେ ତ ଜାନଲେ, ଆପଣମାନେ ଜାନଲେ ଯେ ଜାମୁଡ୍ ଗାଁନ ବଲାଙ୍ଗୀର ଡିଷ୍ଟ୍ରିକ୍ଟ ନାଇଁ କାଁ? ବଲାଙ୍ଗୀର ଡିଷ୍ଟ୍ରିକ୍ଟ ଜାମୁଡ୍ ଗାଁନ ଗୁଟେ ମା ବୈଷ୍ଣବୀ ଦେବୀ ଦଣ୍ଡ ନୃତ୍ୟ ଅଛେ। ରହ, ରହ। ତୋର କରିଦେବୁ ଯଦି ହେଇଯିବ। ଟିକେ ରିହର୍ସାଲ କରି ଚଲୁଛେ କି ନାଇଁ ଆଜ୍ଞା? ତ ଜାମୁଡ୍ ଗାଁନ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ ଜାମୁଡ୍ ଗାଁନ ଆମର ଗୁଟେ ଗୁଡ଼ଭେଲା ବ୍ଲକର ମା ବୈଷ୍ଣବୀ ଦେବୀ ଦଣ୍ଡ ନୃତ୍ୟ ପାର୍ଟିଟେ ଅଛେ। ଆର୍ ଆପଣମାନେ ସେ ଦଣ୍ଡକେ ବି ଟିକେ ଯୋଗାଯୋଗ କରବେ ଆଜ୍ଞା। ଆପଣମାନେ ବି ଗୁଟେ ସହଯୋଗର ହାତ ବଢ଼ାବେ। ଆପଣମାନଙ୍କର ଲାଗି ହିଁ ଆମେ ଇ ଲୋକଲୋଚନକେ ଆସି ପାରିଛୁଁ। ଆପଣମାନେ ନ ଆମକୁ ଚଏସ୍ କରି ଡାକୁଛନ୍ ବେଲେ ଆମେ ଆପଣମାନଙ୍କର ଦୁଆରକେ ଯାଉଛୁଁ। ଆପଣମାନେ ଯଦି ଆମକୁ ମାନକୁ ଯଦି ନାଇଁ ଡାକବେ, ଆମେ ଆର୍ ବଲେ ଆର୍ ଯିମା କାଁ ସାର୍? ଆପଣମାନଙ୍କର ପ୍ୟାର ବି ଦେଇଥିବେ, ଆପଣମାନଙ୍କର ଇ ସ୍ନେହ ମମତା ଥିବା। ଆଉ ମା ବୈଷ୍ଣବୀ ଦେବୀକେ ସ୍କ୍ରିନରେ ନମ୍ବର ଦିଆ ହେବା ଆଜ୍ଞା, ଆପଣମାନେ ନିଶ୍ଚୟ ଯୋଗାଯୋଗ କରବେ। ବହୁତ ସୁନ୍ଦର ସୁନ୍ଦର କଳାକାରମାନେ ବି ଆପଣମାନଙ୍କର ପରିଚୟ ଦେଇଛନ୍ ତାକର୍। ଆରୁ ମ୍ୟାନେଜର ଆଜ୍ଞା ବି ଆମର୍ ସାଙ୍ଗେ ଅଛନ୍, ତାଙ୍କର୍ ନାଁ ହେଲା ବସନ୍ତ ବଗର୍ତ୍ତି। ଆଉ ତାଙ୍କର୍ ନମ୍ବର ବି ସମସ୍ତେ ଜାନିଛନ୍। ୟୁଟ୍ୟୁବ୍ ନ ବି ମାରବେ ଆଜ୍ଞା ବୈଷ୍ଣବୀ ଦେବୀ ବଏଲେ ବି ବାହାରୁଛେ। ଆରୁ ନୂଆଖାଇରୁ ସେ ଆଜ୍ଞା ମାନେ ଗଣେଶ ପୂଜାରୁ ବାହାରିବେ। ବସନ୍ତ ଆଜ୍ଞା, କାଣା ଦୁଇ ପଦ କହବ କାଁ? ହଁ ଦର୍ଶକ ବନ୍ଧୁ, ମା ବୈଷ୍ଣୋ ଦେବୀ ପାର୍ଟିର ମ୍ୟାନେଜର ମୁଇଁ ବସନ୍ତ ବଗର୍ତ୍ତି। ଯେତେ ବି ପ୍ୟାର ଦଉଛନ୍, ଆହୁରି ଟିକେ ମା ବୈଷ୍ଣୋ ଦେବୀକେ ଆପଣମାନେ ଟିକେ ପ୍ୟାର ଦେବେ, ଏତିକି ମୋର ଅନୁରୋଧ। ଆଉ ଗୋଟେ ଜିନିଷ ଭୁଲବେନି, ଯିଏକି ଶେଷଦେବ ମହାନନ୍ଦ ଆଜ୍ଞାକେ ତ ଜାଣିଛନ୍ ଘରେ ଘରେ ପୁରେ ପୁରେ। ଆପଣ ଶେଷଦେବର ଆଜ୍ଞା ତାଙ୍କର ନମ୍ବରରେ ବି ଯୋଗାଯୋଗ କରବେ, ଆର୍ ଆମର କଣ୍ଟାକ୍ଟ ନମ୍ବର ଶେଷଦେବ ଆଜ୍ଞା ନମ୍ବର ବି ଦିଆ ହେଇଯିବା, ତାଙ୍କର ଆଜ୍ଞା ବି ଯୋଗାଯୋଗ କରିପାରବେ, ମା ବୈଷ୍ଣୋ ଦେବୀକେ ଆପଣ ମନୋରଞ୍ଜନ ପାଇପାରବେ। ଆଉ ଦୁଇ ପଦ କହେବେ ଆମର ଆଜ୍ଞା। ହଁ, ହେଲା ଆଜ୍ଞା, ଆମର ଦର୍ଶକ ବନ୍ଧୁମାନେ ଆର୍ ରୁଲର ମାନଙ୍କୁ ଦେଖୁନ୍, ତାଙ୍କର ବହୁତ, ତାଙ୍କର ଅଲ୍ ଟିମ୍ ଅଛନ୍ ଏଇଟା ସମସ୍ତେ। ଏଇଟା ଅର୍ଗାନ ମାଷ୍ଟର, ତମେ କାଣା ବଜାସ ଭାଇ? ଲେସନ୍ ବଜାସନ୍। ଏଇଟା ଆମର ବାଣୀ ନନୀ, ସୁନ୍ଦରୀଟା ଟିକେ। ଏଇଟା ଆମର ରାଧା ଭାଇ, ତମେ ଭାଇ? ତାସା ବଜାସନ୍। ସେଟା ଆମର କୃଷ୍ଣ, ସେ ଭାଇ ଆମର ଦୁତି। ସବୁ ରୁଲରକେ ତ ଆପଣମାନେ ଦେଖିଲେ। ତ ତ ଯେହେତୁ ରୁଲର ଭାଇମାନେ ଗାଇଲେ ନ ପଦେ, ମୁଇଁ ପଦେ ଆପଣଙ୍କୁ ଗାଇକିରି ଟିକେ ମନୋରଞ୍ଜନ କରୁଛେଁ। ସଖା! ହଁ ଭାଇନା। ଯେହେତୁ ଆମେ ବୈଷ୍ଣବୀ ଦେବୀ ପାର୍ଟିକେ ଆମେ ଯୋଗ ଦେବାର ଲାଗି, ଆମର ଅନୁଷ୍ଠାନ କରବାର ଲାଗି ଆମେ ଆଇଛାଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆମେ ଗୁଟେ ଆମର ଦର୍ଶକ ଭାଇମାନଙ୍କୁ ଗୁଟେ ଗୀତଟେ ଗାଏମା। ଗାଇଦେମା ରେ ବାବୁ। ଆଁ? ହଁ, ହଁ। ଆଗୋ କଥା ଗୁଟେ କହେମି ବଲି, ଡାକି ଜଗତ ଦେଗଲା ରୁମାଲି। ଆରେ ଛାଇ ଦେ। ସଖା। ଓ! ଆର୍ କଥା ଗୁଟେ କହେମି ବଲି, ଡାକି ଜଗତ ଦେଗଲା ରୁମାଲି। ସାଙ୍ଗ ଝୁଲି ନେଲି ମଲି। ଲାଜ ଲାଜ ଲାଗୁଛେ ମତେ ଗୋ କହେମି କି ନାଇଁ ବଲି। ଲାଜ ଲାଜ ଲାଗୁଛେ ମତେ ଗୋ କହେମି କି ନାଇଁ ବଲି। ସଖା ହୋ, ଦୂତୀ ତ ଆମର ସବୁ କିଛି। ହଁ ବିଲା। ଦୂତୀକେ ତ ନାଇଁ ଡାକଲେ ଆମର କିଛି ନାଇଁ ହୁଏ। କିଛି ନାଇଁ ହୁଏ ରେ ବାବୁ। ଦୂତୀ ଗୋ, ଆଗୋ କଥା ଗୁଟେ କହେମି ବଲି, ଡାକି ଜଗତ ଦେଗଲା ରୁମାଲି। କଥା ଗୁଟେ କହେମି ବଲି, ଡାକି ଜଗତ ଦେଗଲା ରୁମାଲି। ସାଙ୍ଗରେ ଝୁଲି ନିଆଲି ମଲି ମୋର କମଲା କଲି। ଲାଇ ଲାଇ ଲାଗୁଛେ ସୁନା ଗୋ କହେମି କି ନାଇଁ ବଲି। ଲାଇ ଲାଇ ଲାଗୁଛେ ସୁନା ଗୋ କହେମି କି ନାଇଁ ବଲି। ଦୂତୀ ଗୋ, ତମେ ଯଦି ଆମର କଥା ନାଇଁ ମାନଲେ ରେ ସୁନା, ଇ ଭବ ସଂସାରରୁ ଆମେ ଭାସି ଯିମୁ। ତ ସେନେ କାଣା ହେଇଛେ? ହଁ, ହଁ। ଆଗୋ ଆସ ଦୂତୀ ମୋର ପାଖେ ଆସ, କହିଦେମି କଲେ କଲେ ଗୋ, ରାନୀ କହିଦେମି କଲେ କଲେ। କେଡ଼େ ଆସନି, ଡାକିଛେ ତୋତେ ଆଣିଦେଲେ ଯାଇ ଚଲେ। କେଡ଼େ ଆସନି, ଡାକିଛେ ତୋତେ ଆଣିଦେଲେ ଯାଇ ଚଲେ। ଆରେ ଆସ ଦୂତୀ ମୋର ପାଖେ ଆସ, କହିଦେମି କଲେ କଲେ ଗୋ, ମୁଇଁ କହିଦେମି କଲେ କଲେ। କେଡ଼େ ଆସନି, ଡାକିଛେ ସୁନା ଗୋ ଆଣିଦେଲେ ଯାଇ ଚଲେ। କେଡ଼େ ଆସନି, ଡାକିଛେ ତୋତେ ଆଣିଦେଲେ ଯାଇ ଚଲେ। ଆମର ଦୂତୀ ଆଣିଦେବେ କି ନାଇଁ ପଚର ଟିକେ। ଆଣିଦେବା, ଆଣିଦେବା ରେ ମା। ଆଣିଦେବା କାଁ ଗୋ? ଆଣିଦେମି ଗୋ। ହଁ। ଆଗୋ କହିଦେନି ସିନା ସରମ ଝାଲେ ଭିଜି ଗଲି, ଭିଜି ଗଲି ଗୋ, ଭିଜି ଗଲି, ଭିଜି ଗଲି। ଲାଜ ଲାଗୁଛେ ସୁନା ଗୋ କହେମି କି ନାଇଁ ବଲି। ଲାଜ ଲାଜ ଲାଗୁଛେ ଧନ ଗୋ କହେମି କି ନାଇଁ ବଲି। ସେଥିଲାଗି ଆମର ଦର୍ଶକ ଦର୍ଶିକା ଭାଇ ବହେନ ମାନେ, ଆପଣମାନେ ବୈଷ୍ଣବୀ ଦେବୀକେ ଟିକେ ଟିକେ ପ୍ୟାର ଦେବେ। ଏତ୍କି ଆମର ଆର୍ ଗୁଟେ ଆମର ସେ ଆମର ମଣ୍ଟୁ ଆଜ୍ଞା, ସେ ଭାଇ ଦୁଇ ପଦ ଗାଇବେ। ଆସ। ନା, ତମେ କାଣା ବାହାରିଥିଲ? ଗୋନ ଆଜ୍ଞା ପଦେ। ସେ କାଁ ଗୁନ୍ଦଲେ ହଉଛୁ? ବାବୁରେ ଟୁନୁ। ଆରେ ପଦେ ଗାଏମା। ଆଚ୍ଛା ବିଲା। ଆଗୋ ଯମୁନାର କୂଲେ କଦମ ତଲେ ରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଯମୁନା କୂଲେ କଦମ ତଲେ ରେ। ହେ ମୁଇଁ ତ ଦେଖିଦେଲି ଆଜି ଜନେକେ। କାହାକେ ରେ ବାବୁ? ଏ ବାବୁ, ହଁ, ହଁ। ସେ ମୋର ସୁନ୍ଦରୀ ରାଧା ମାଇକେ। ଆଚ୍ଛା, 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 ଆଚ୍ଛା। ଆଗୋ ଯମୁନାର କୂଲେ କଦମ ତଲେ। ଆଗୋ ଯମୁନା କୂଲେ କଦମ ତଲେ ରେ। ଏ ମୁଇଁ ତ ଦେଖିଦେଲି ଆଜି ଜନେକେ। ଏ ମୁଇଁ ତ ଦେଖିଦେଲି ଆଜି ଜନେକେ। ହଏ ଗୋ ଦୂତୀ, ହଏ ଗୋ ଦୂତୀ, ସୁନୁ ସେବତୀ, ମୋର ଚାନ୍ଦିନୀ ରାତି, ମୋର ମଇନାବତୀ ଗୋ, ଦେବତା। ଆଗୋ ଯମୁନା କୂଲେ କଦମ ତଲେ। ଏ ଯମୁନାର କୂଲେ କଦମ ତଲେ। ମୁଇଁ ତ ଦେଖିଦେଲି ଆଜି ଜନେକେ। ହଏ ଗୋ ଦୂତୀ, ସୁନୁ ସେବତୀ, ଚାନ୍ଦିନୀ ରାତି, ମୋର ମଇନାବତୀ ଗୋ, ଆସ ଆଣି ଦେବତାକେ। ବାବୁରେ ଟୁନୁ, ହଁ, ହଁ। ଆର୍ କାଣା ହେଇଛେ ଜାନିଛୁ? ଦୂତୀର ସାଙ୍ଗେ ଖା ଚାଲୁ। ଦୂତୀ ଗୋ। ହଁ, ହଁ। ଆର୍ କେନ୍ତା ହେଇଛେ ଜାନିଛ? ଆଗୋ ଭାବୁଥିଲି ମୁଇଁ କଦମ ତଲେ ଚନ୍ଦା ଉଦିଛେ ରେ। ଆଗୋ ଭାବୁଥିଲି ମୁଇଁ କଦମ ତଲେ ଚନ୍ଦା ଉଦିଛେ ବୋଲି। ଦୌଡ଼ି ଦୌଡ଼ି ଆକାଶକେ ଗଲି ସେଟା ଜଣା ନାଇଁ ରାଧା। ଦୌଡ଼ି ଦୌଡ଼ି ଆକାଶକେ ଗଲି ସେଟା ଜଣା ନାଇଁ ରାଧା। ଆଗୋ ମତେ ଦେଖି କରି ହସି ଦେଲା ଯେ ମୁଇଁ ନାଇଁ ପାରୁଅଛେ ଡାକି। କେନ୍ତା ଲାଗୁଛେ ରେ ବା? କେନ୍ତା ଲାଗୁଛେ? ବାବୁ, ମତେ ପୁରା କେନ୍ତା କେନ୍ତା ଲାଗୁଛେ। ଲାଗୁଛେ ବା, ଲାଗୁଛେ ବା ପିଲା। ସୁରୁ ସାବତୀ, ଆନି ଦେଲା। ଆଗୋ ଯମୁନା କୁଲା କଦମ ତଲା। ଆଗୋ ଯମୁନା କୁଲା କଦମ ତଲା ରେ। ଏ ମୁଇଁ ତ ଦେଖିଦେଲି ଆଜି ଜନେ। ଦେଖିଦେଲି ଆଜି ଜନେ। ଏ ଗୋ ଦୂତୀ, ସୁରୁ ସେବତୀ, ମୋର ମନ ବତୀ, ଦେବତା। ଆଉ ଆପଣମାନେ ତ ଦେଖିଲେ ସବୁ ରୁଲର୍‌କେ ଆଜ୍ଞାମାନେ। ଆଉ ଆର୍ କାଣା କହମା, ଆମର୍ ରାଧା ଭାଇ ଆର୍ ପଦେ ଗାଇବେ। ପଦେ ଗାଇଦିଅ ଆଜ୍ଞା। କୁଞ୍ଜ ଘର ଗୀତରେ। ହଁ, କୁଞ୍ଜ ଘରର ଗୀତରେ ଗାଇଦିଅ। ଆରେ ଯା ରେ, ଯା ରେ, ଯା ଯା କାଲିଆ। ଆଚ୍ଛା, ତମର କୃଷ୍ଣ ଅଛନ୍ କି? ତମର କୃଷ୍ଣ। ଆରେ ଯା ରେ, ଯା ରେ, ଯା ଯା କାଲିଆ। ଛାଡ଼, ଛାଡ଼, ଛାଡ଼। କେତେ ହେଚୁ ଜୁଆ ପହରା। ଆରେ କେତେ ହେଚୁ ଜୁଆ ପହରା। ଆରେ ଯା ରେ, ଯା ରେ, ଯା ଯା କାଲିଆ। ମାମୁଁ ଗୋ, ତୋର ତ କେବେ ନାଇଁ ଗଲା ଦହଲ ମରା। ତୋର ତ କେବେ ନାଇଁ ଗଲା ଦହଲ ମରା। ଆରେ ଯା ରେ, ଯା ରେ, ଯା ଯା କାଲିଆ। ହଉ, ଯାହା ବି ଦର୍ଶକ ଭାଇ ଭଉଣୀମାନେ, ଆର୍ ଆପଣମାନେ ଯେନ୍ ଯେନ୍ ଆମର ସୁରେଶ ରାଧା, ଆପଣଙ୍କର ଚ୍ୟାନେଲ୍ ନା କାଣା ଏଟା? ସୁରେଶ ମିଡିଆ। ସୁରେଶ ମିଡିଆକେ ଆପଣମାନେ ଇ ଭିଡିଓ ଆସବା, ଶେଷଦେବ କୃଷ୍ଣ ଅଫିସିଆଲରେ ଆସବା, ପାୟଲ ପାୟଲ ମିଡିଆ। ପାୟଲ ମିଡିଆରେ ଆସବା, ଆର୍ ଆପଣମାନେ ସ୍କ୍ରିନ୍ରେ ନମ୍ବର ଦିଆଯିବା, ଆର୍ ସେ ସ୍କ୍ରିନ୍ରେ ନମ୍ବର ମାନେ ଯୋଗାଯୋଗ କରବେ, ମା ବୈଷ୍ଣବୀ ଦେବୀକେ କଣ୍ଟାକ୍ଟ କରବେ ଆଜ୍ଞା। ଏତ୍କି କହିକି ରହୁଛୁ ଆମେ, ନମସ୍କାର। ଜହନ୍ ଲମ୍ବା କଲେ ଲୋକ୍ ନାଇଁ ଦେଖନ୍। ଠିକ୍ ଅଛେ ଆଜ୍ଞା, ତ ପହଲା ଯୋଗ ଦେଇଛନ୍ ନା। ସେମାନେ ଗେଷ୍ଟ ହିସାବରେ ଆଇଛନ୍ ଗୁରୁ ଆଉ ଇଏ ଦରମା। ଠିକ୍ ଅଛେ। ହେଇଗଲା ଭିଡିଓ ତ 15-20 ମିନିଟ୍ ତକ୍ ହେଲା।